କାବ୍ୟା। ହଁ। ଆଜି ବହୁତ ଦିନ ପରେ ଆସିଛୁ ଆମ ଘରକେ, କାଣା ଖାଇବୁ କହ? ବ୍ରେଡ୍ ଅଛି? ହଁ, ବ୍ରେଡ୍ ତ ଅଛି। ବ୍ରେଡ୍ ରୋଲ୍ ବନେଇ ଦିଅ, ବହୁତ ଦିନ ଖାଇବା। Bread roll? ହଁ। ଆଉ ମୁଇଁ ଫେର୍ ବନେଇ ଜାନିମି ତ? ହଁ। ହେଲ୍ପ କରବୁ ତୁଇ? ହଁ, ହେଲ୍ପ କରିଦେବି। ପ୍ରମିଜ୍? ପ୍ରମିଜ୍। ଚାଲ୍ ବନାମା ସିନେ। ଧର୍, ନେ, ପିଆଜ ଗୁଟେ କାଟି ଦେ ସିନେ, ଛୋଟ ଛୋଟ କରି। ଛୋଟ ଛୋଟ କରି? ହଁ, ପୁରା ଚୁନ ଚୁନ କରି କାଟିଦେବୁ। ଓକେ। କାଟି ଜାନବୁ? ହଁ, ବଡ଼ ହେଲିନ। ଇଏ ବା, ଯଦି କଟିଯିବୁ ବେଲେ? ନାଇଁ କଟେ ଗୋ, 10 ବରଷ ହେଲାନ ମତେ। ଠିକ୍ ଅଛେ, କାଟ। ଓକେ। ଦେଖିକିରି କାଟ। ହଁ। ବୁଆ, କାଟିଦେଲୁ ପୁରା ଚୁନ ଚୁନ କରି। ହଁ। ଦେଖ, ଠିକ୍ ହେଇଛେ ତ? କି ଆଉ ପୁରା ଗୁଣଗୁଣି କରିଦେମି? ନାଇଁ, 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 ଠିକ୍ ଅଛି, ଠିକ୍ ଅଛି। ଓକେ। Very good. ଦେଖ। ଏନ୍ତା କରି। ତାରପରେ ଏଇଟା କାଁ କରବ, ତାରପରେ କାଟି ସାରିଲା ପରେ? ସବୁ ବ୍ରେଡ୍‌ର ସାଇଡ୍ ସାଇଡ୍‌କେ କାଟିଦେମା, ଆଉ ବ୍ରେଡ୍‌କେ ନେଇଯିମା, ଆଉ ବ୍ରେଡ୍‌ର ଯେନ୍ ସାଇଡ୍ ପାର୍ଟ ମାନକୁ ସବୁକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ଆଉ ଏଟାର ଗୁଟେ ବ୍ରେଡ୍ କ୍ରମ୍ ବନାମା। ଗ୍ରାଇଣ୍ଡିଙ୍ଗ କରି ସାରିଲିନ ଦେଖୁନ୍। ତାରପରେ ଆମେ ବ୍ରେଡ୍‌କେ ଟିକେ ପାଣିରେ ଭିଜେଇ ଦେମା। ତାରପରେ ମୁଇଁ ନେଇଯାଇଛେଁ ଦୁଇଟା ସିଝାଲା ଆଲୁ, ସେଥିରେ ଦେଇ ଦେଇଛେଁ ଗୁଟେ କଟା ପିଆଜ, ଚୁନ ଚୁନ କରି କାଟି ଦିଆ ହେଇଛେ। ତାପରେ ଦେଇ ଦେଇଛେଁ ସେଥିରେ ନିଜର ଟେଷ୍ଟ ହିସାବରେ ନୁନ୍ ଦେଇ ଦେଇଛେଁ। ତାପରେ ଟିକେ ଦେଇ ଦେଇଛେଁ 1 ଚାମଚ ମିର୍ଚା ଗୁଣ୍ଡ, ଆଉ ତାପରେ ଗୁଟେ ଇପିର ଗୁଟେ ମସଲାଟେ ମୋର୍ ପାଖେ ଥିଲା, ତ ସେଟାକେ ମୁଇଁ ଏଡ୍ କରିଦେଇଛେଁ। ଇନ ମ୍ୟାଗି ମସଲା ଦେଲେ ବି ଆହୁରି ଭଲ୍ ଲାଗ୍‌ବା। ତାରପରେ ଆମେ ଦେଖୁନ୍, ପାଣିରେ ଯେନ୍ ବ୍ରେଡ୍‌କେ ବୁତରେଇ ଦେଇଥିନି, ବୁତରେଇ ଗଲା ପରେ ତାପରେ ସେଟାକେ ଗୋଲ ଗୋଲ କରିଦେନି ହାତେ, ତାର୍ ଭିତରେ ମସଲା ଦେଇଦେନି ଆମର ଯେନ୍ ବନେଇଥିନା। ତାପରେ ସେଟାକେ ହାତେ ନିଜର ହିସାବରେ ଯେନ୍ ସେପ୍ ଦେଇପାରବେ, ଗୋଲ କରିପାରବେ, ଲମ୍ବା କରିପାରବେ। ତ ମୁଇଁ ମୋର୍ ହିସାବରେ ଯେନ୍‌ଟା ଯେନ୍ତା ସେପ୍ ହେଲା, ଟିକେ ଲମ୍ବା ଲମ୍ବା କରି ହାତେ ମୁଇଁ କରିଦେଇଛେଁ ଏଇଟା ଦେଖୁନ୍। ନିଜର୍ ହିସାବରେ ସେପ୍ ଦେଇପାରବେ। ତ ବଢ଼ିଆ ହେଲା। ମୁଇଁ ଗୁଟେ ବଡ଼୍, ଗୁଟେ ଛୋଟ୍, ତାପରେ ତାର୍‌ନୁ ଟିକେ ଛୋଟ୍ ଏନ୍ତା କରି ବନେଇଥିନି, ମାନେ ଷ୍ଟାଇଲ୍ ଶୋ ଦିସ୍‌ବା ବୋଲି। ତାପରେ ଆମେ ଆମର୍ ବ୍ରେଡ୍ କ୍ରମ୍‌ରେ ଏଇଟା ଗୁଲେଇ ଦେମା। ଆଉ ତାରପରେ ଆମେ ତେଲ୍ ବସାମା, ତେଲ୍ ପୁରାପୁରି ଗରମ୍ ହେଇଯିବା, ଯେନ୍ତା କି ପୁରା ସେନୁ ପୁରାପୁରି ଧୂଆଁ ବାହାରିବା, ପୁରା ହେତ୍‌କି ଗରମ୍ ହେଲା ପରେ ତାରପରେ ସେଥିରେ ଆମେ ପୁରା ଗରମ୍ ତେଲ୍‌ରେ ଛାନି ଦେମା। ଛାଡ଼ିଦେଲା ପରେ ଏଇଟାକେ ଡିପ୍ ଫ୍ରାଏ ଟିକେ କରିଦେମା। ଗରମ୍ ତେଲ୍‌ରେ ଛାନ୍‌ଲେ ଏଇଟା କ୍ରିସ୍ପି ହେବା। ଆଉ ଏଇଟା ଟିକେ କ୍ରିସ୍ପି ହେବାର୍ ତକ୍, ଟିକେ ରେଡ୍ ବ୍ରାଉନ୍ କଲର୍ ହେବାର୍ ତକ୍ ଆମେ ଏଟାକେ ଫ୍ରାଏ କର୍‌ମା। ତାପରେ ଦେଖୁନ୍, ଆମର୍ ବ୍ରେଡ୍‌ର ଗୁଟେ ନୂଆ ଆଇଟମ୍‌ଟେ ବନିକରି ରେଡ଼ି ହେଇଯାଇଛେ। ଦେଖବାର୍ ଲାଗି ବହୁତ ସୁନ୍ଦର ହେଇଛେ। ତ ଚାଲୁନ୍, କାବ୍ୟା ଖାଏବା, କେନ୍ତା ଲାଗ୍‌ବା ଯେ କହେମା। ତାର୍ କଥା ସୁନ୍‌ମା, କାଣା ବୋଲୁଛେ ସେ। ବନେଇ ସାରିଲିନ। ହଁ, ଦେଖ, କ୍ରଞ୍ଚି ବି ହେଇଛେ। ଆଉ ଖାଇ ତ ଦେଖ ପହେଲା, ଆଘୁନ୍ ତାରିଫ କରି ବସଲୁନ ଯେ। କ୍ରିସ୍ପି। ଘରେ ଟ୍ରାଏ କରବ ସବେ। ତତେ ଭଲ୍ ଲାଗୁଛେ କି ଭୁଣି ଦଉଛୁ ଆଣ୍ଟିଟା ବୋଲିକରି? ଭଲ୍ ଲାଗୁଛେ? ପୁରା କ୍ରଞ୍ଚି। ଇ ମାକୁ। ବେଲେ ପସନ୍ଦ ଆସଲା ତ? ଗରମ ଅଛି ଆଉ ବହୁତ ଟେଷ୍ଟି ଅଛି। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଆଣ୍ଟିର ଚ୍ୟାନେଲ୍‌କେ like, share and comment, subscribe ବି କରିଦେବ।